ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର, ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନଙ୍କୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ଆଜି ମୁଇଁ ଆପଣମାନଙ୍କର ସମସ୍ତିଙ୍କର ପସନ୍ଦ, ସମସ୍ତିଙ୍କର ଫେଭରେଟ୍, ଏନ୍ତା କେହି ବି ନାଇନ ଯାହାର ଫେଭରେଟ୍ ନୁହେଁ ସେ, ତ ହେନ୍ତା ଗୁଟେ ରେସିପି ନେଇକିରି ଆସିଛେଁ। ତ ଦେଖିକିରି ଆପଣମାନେ ଜାନିପାରୁଛନ୍ ଗୁପଚୁପ୍‌ର ରେସିପି। ତ ଟିକେ ବାକି ସାଉଣ୍ଡ ଶୁନି ଦଉନ୍। ତ ସାଉଣ୍ଡ ଶୁନିକରି ତ ଜାନିପାରୁଥିବେ କେତେ କ୍ରିସ୍ପି ହେଇଛେ ଯେ। ତ ପରଫେକ୍ଟ ରେସିପି କେନ୍ତା କରି ଆପଣମାନେ ବନାବେ, ତ ଲାଷ୍ଟ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆପଣମାନେ ଜାନିପାରବେ ମୁଇଁ କାଣା କାଣା ପକେଇକରି ବନେଇଛେ ଯେ ଏତେ କ୍ରିସ୍ପି ହେଇଛେ। ତ ଯେନ୍ ମାନେ ପହଲା ଟାଇମ୍ ବି ବନାବେ, ତାକର ବି ବହୁତ ପରଫେକ୍ଟ ବନବା। ତ ଥରେ ବନେଇ ଦେଖୁନ୍ ମୋର୍ ହିସାବରେ, ବିଲକୁଲ ବି ଆପଣମାନଙ୍କର ପାକ୍ ନାଇଁ ବିଗଡ଼େ। ଥରେ ମୋର୍ ହିସାବରେ ବନେଇକରି ଦେଖୁନ୍, ଆର୍ କେନ୍ତା ଲାଗଲା ଯେ ଜଲ୍ଦି ଜଲ୍ଦି କମେଣ୍ଟ କରବେ। ତ ନୂଆ ନୂଆ ଟିପ୍ସ ମାନେ ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଆମର୍ ରେସିପିକେ। ତ ଦେଖୁନ୍, ପହେଲା ମୁଇଁ ନେଇଯାଇଛେଁ ଦୁଇ ଗିନା ସୁଜି। ତ ଯେନ୍ ମାନେ ନୂଆ ନୂଆ ବନଉଛନ୍, ସେମାନେ ଗୁଟେ ଗିନା ସୁଜି ନେବେ। କମ୍ କମ୍ ନେଇକରି ପହେଲା ଟ୍ରାଏ କରି ଦେଖିବେ, ଯାହାର ବନୁଛେ ସେମାନେ ନେକ୍ସଟ ଟାଇମ୍ ଯେତେବେଳେ କରବେ, ବେଶୀ କରିକରି କରବେ। ତ ଦେଖୁନ୍, ଯେତ୍କି ପରିମାଣରେ ଆପଣମାନେ ସୁଜି ନେବେ, ତାର ଅଧା ପରିମାଣରେ ଆପଣମାନେ ମଇଦା ହଉ କି ଅଟା ନେବେ। ତ ମୁଇଁ ମଇଦା ନେଇଛେଁ, ସୁଜି ଦୁଇ ଗିନା ନେଇଛେଁ, ତ ମଇଦାର ପରିମାଣ ଗୁଟେ ଗିନା ନେଇଛେଁ। ତ ଆପଣମାନେ ଗୁଟେ ହିଁ ଗିନାର ମେଜରମେଣ୍ଟ କରବେ। ତ ଆପଣମାନେ ଇ ସବୁକେ ପହେଲା ଥରେ ମିଶେଇ ଦେବେ। ଆଉ ଏନ୍ତା ନାଇଁ କରବେ କି ଇଟା ଦେଇ ଦେଇକରି ସାଙ୍ଗେ ସାଙ୍ଗେ ପାଏନ୍ ଦେଇକରି ଆପଣମାନେ ଚିଟକି ବସବେ। ଇଥିରେ ନୁନ୍, ତେଲ୍ କିଛି ବି ନାଇଁ ପଡ଼େ। ତ ଖାଲି ଇଟାକେ ଆମେ ଭଲସେ ଆମକୁ 3ରୁ 4 ମିନିଟ୍ ଭଲସେ ସୁଜିକେ ଆଉ ମଇଦାକେ ମିଶାବାର୍‌କେ ପଡ଼ବା। ଦେଖୁନ୍, ସୁଜିର ପରିମାଣଟା ବେଶୀ ରଖବେ। ତ ଦେଖୁନ୍, ପରଫେକ୍ଟ କରି ମୁଇଁ ମିଶେଇ ଦେଲି 1ରୁ 2 ମିନିଟ୍। ତାରପରେ ଦେଖୁନ୍, ଟିକେ ଟିକେ ପାଏନ୍ ଦେଇକରି ଆମେ ଇଟାକେ ଚିଟକିମା। ଆଉ ଗୁଟେ ନରମ ଡୋ ଆମେ ବନାମା। ନରମ କଲେ କାଣା ହେବା, ସୁଜିଟା ପାଏନ୍ ପିଇକରି ଫୁଲବା, ତ ପଛକେ ଆମର୍ ସୁଜିଟା, ମାନେ ଆମର୍ ଡୋଟା ଟାଇଟ୍ ହେଇଯିବା। ସେଥିଲାଗି ଆମେ ପହେଲା ତାକେ ଗୁଟେ ନରମ ଡୋ ବନାମା। ତ ଦେଖୁନ୍, ମୁଇଁ କେତେ ବଢ଼ିଆ କରିକି ଚିଟକି ଦଉଛେଁ ସବୁକେ। ଇଥିରେ କିଛି ବି ନା ଦେଇ, ନୁନ୍ ବିଲକୁଲ ବି ନା ଦେବେ। ନୁନ୍ ଦେଲେ କାଣା ହେବା, ପୁଡ଼ି ବାଗି ସେଲ୍ ହେଇଯିବା, ମାନେ ପୁଡ଼ି ବାଗି ନରମ ହେଇଯିବା। ଦେଖୁନ୍, ମୁଇଁ ତାକେ ଚିଟକି ଦେଲିନ ଭଲସେ, ବଢ଼ିଆ କି ଚିଟକି ହେଇଗଲା। ତ ଏଟାକେ ଆପଣମାନେ ଆଉ କିଛି ବି ନାଇଁ କରବେ କି ତେଲ୍ ହାତ୍ ହେଇକରି ବି ତାକେ ନାଇଁ ମାରବେ। ଦେଖୁନ୍, ବେଶୀ ଟାଇଟ୍ ନାଇଁ କି ବେଶୀ ନରମ ନାଇଁ, ମିଡ଼ିୟମ୍ କରିକି କରିଛେଁ। ଆଉ ଏଟାକେ ଉଦା କପଡ଼ାରେ ଆମେ ଢାପିକିରି ରଖିଦେମା। ଆପଣମାନେ ଶୁଖା କପଡ଼ାରେ ବିଲକୁଲ ବି ନାଇଁ ଢାପବେ, ଉଦା କପଡ଼ାରେ ଢାପବେ। ତ ଏଟାକେ ଆମେ ରେଷ୍ଟ କରବାର୍ ଲାଗି 15ରୁ 20 ମିନିଟ୍ ଛାଡ଼ିଦେମା। ତାରପରେ ଦେଖୁନ୍, ମୁଇଁ ନେଇଛେଁ ଚଟନି ବନାବାର୍ ଲାଗି ଧନିଆ ପତର, ଅଦା, କଞ୍ଚା ମିର୍ଚା ଆଉ ପୁତନା ପତରକେ ମୁଇଁ ସଫା କରିକରି ଧୁଇକରି ଆନିଛେଁ ଏଇଟା। ଆଉ ଦେଖୁନ୍, ମୁଇଁ ତେନ୍ତୁଲିକେ ବୁତୁରେଇ କରି 15-20 ମିନିଟ୍‌ର ଆଗରୁ ମୁଇଁ ତାକେ ରଖିଦେଇଥିଲି। ତ ଏଟାକେ ମୁଇଁ ତାର୍, ମାନେ ତାର୍ ମଞ୍ଜିକେ କାଢ଼ି ଦଉଛେଁ, ତାର୍ ଯେତ୍କି ବି ତାର୍ ଜୁସ୍ ବାହାରିଛେ, ମାନେ ତାର୍ ଝୋଲ୍‌କେ ମୁଇଁ ରଖି ଦଉଛେଁ ଏଇଥିରେ। ତ ଏଟାକେ ଆମେ ଭଲସେ ଟିକେ ଛାନି ଦେମା। ଆଉ ଏଟାକେ ମୁଇଁ ଯେନ୍ ଧନିଆ ପତର, ଅଦା ଆଉ ଯେନ୍ ଯେନ୍‌ଟା ବି ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି, ଆପଣମାନଙ୍କୁ ଆଗରୁ ଦେଖେଇଥିଲି, ତ ସେଟାକେ ଛାନିକରି ମୁଇଁ ଦେଇ ଦଉଛେଁ। ଆଉ ସେ ଯେନ୍ ତେତେଲ୍ ପାଏନ୍‌କେ ଆଉ ଯେନ୍ ଧନିଆ ପତର ଆମର ସବୁକେ ଯେନ୍ ରଖିଥିଲି ଗ୍ରାଇଣ୍ଡିଙ୍ଗ କରିକି, ସେ ସବୁକେ ମୁଇଁ ଛାନିକରି ଏଥିରେ ନେଇ ଯାଉଛେଁ। ଗୁଟେ ଲେମ୍ବୁକେ ମୁଇଁ ଚିପି ଦଉଛେଁ। ତାରପରେ ଆମେ କାଣା କର୍ମା, ମୁଇଁ ଗୁଟେ ପାଉଡର ବନେଇକି ରଖିଥିଲି। ତ ଏଇଟା ହଉଛି ଆମର ରେଡ୍ ଚିଲି ପାଉଡର। ଏଇଟା ଧନିଆ, ଜିରା ଆଉ ଶୁଖା ମିର୍ଚାର ପାଉଡର। ଏଟାକେ ମୁଇଁ ଭଲସେ ଭାଜି କରି, ଏଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି। ତ ଏଥିର୍ ବଡ଼ 2 ଚାମଚ ମୁଇଁ ପକେଇଦେଲି। ଆର୍ ଟିକେ ବାକି ନର୍ମାଲ ନୁନ୍ ଦେଲି, ତାର ମାନେ ଧୋବ୍ ନୁନ୍। ଆଉ ଏଇଟା ହଉଛି ଜଲଜିରା। ଆଉ ଏଟାକେ ବି ମୁଇଁ ଭଲସେ ମିଶେଇଦେମି। ଜଲଜିରାଟା ଆପଣମାନେ ଦେଖିକରି ପକାବେ। ଆଉ ଯେନ୍ତା କରି ବି ବ୍ଲାକ୍ ସଲ୍ଟ ଟିକେ ପକାବେ, ବ୍ଲାକ୍ ସଲ୍ଟ ନା ପକାଲେ ଇତାର ଟେଷ୍ଟ ବିଲକୁଲ ବି ନା ଆସେ। ଦେଖୁନ୍, ଏଟାକେ ମୁଇଁ ଭଲସେ ମିଶେଇ ଦଉଛେଁ। ଆଉ ଧନିଆ ପତରକେ ବି କୁଟକୁଟି କରି ଟିକେ ଟିକେ କାଟିକରି ପକେଇ ଦେଇଥିଲି। ତ ଦେଖୁନ୍, ମୁଇଁ ତାକେ 15ରୁ 20 ମିନିଟ୍ ହେଇଗଲା ପରେ ମୁଇଁ ତାକେ ଛୋଟ ଛୋଟ ଗୁଲୁ ଗୁଲୁ କରି ମୁଇଁ କାଟି ଦଉଛେଁ। ଏଟାକେ ଆପଣମାନେ ପୁରା ପତଲା କରବେ, ଟ୍ରାନ୍ସପାରେଣ୍ଟ ହେଲେ କରି ଏଟା ଫୁଲବା। ତ ଦେଖୁନ୍, ମୁଇଁ ଗୁଟେ ଗୁଟେ କରି ଆନିକରି ତାକେ ମୁଇଁ ବେଲି ଦଉଛେଁ। ତ ଯେନ୍ ମାନେ ଚାହେଁବେ ଏଥିରେ ଆପଣମାନେ କାଣା କରବେ, ମଇଦା ଟିକେ ନେଇ ପାରବେ, ନାହେଲେ ତେଲ୍ ଟିକେ ନେଇ ପାରବେ। ଆଉ ଯେନ୍ ମାନେ ଶୁଖା ବେଲି ପାରସନ୍ ସେଟା ବଢ଼ିଆ ହେବା, ଶୁଖା ଶୁଖା ବେଲବେ। ତ ଦେଖୁନ୍, ବ୍ଲାକ୍ ସଲ୍ଟ ପକାବାଟା ମୁଇଁ ଭୁଲି ଯାଇଥିଲି, ସେଥିଲାଗି ମୁଇଁ ଫେର୍ ଟିକେ ଏଥିରେ ବ୍ଲାକ୍ ସଲ୍ଟ ପକେଇ ଦଉଛେଁ। ଆଉ ଦେଖୁନ୍, ହେନ୍ତା କରିକରି ସବୁ ପୁଡ଼ିକେ ମୁଇଁ ବେଲି ଦେଲି, କାଣା କି ଧରିକରି କ୍ୟାମେରା ସୁଟିଂ କରି ନାଇଁ ହଉଥାଇ, ସେଥିଲାଗି। ତ ଗୁଟେ ମୁଇଁ ଟ୍ରାଏ କଲି, ଏଟା ଦେଖୁନ୍ କେନ୍ତା ହଉଛେ ବୋଲିକରି। ତ ତ ସବୁ ପୁଡ଼ି ମାନେ ଫୁଲଲା, କେତେଟା ପାପଡ଼ି ହେଇଗଲା ତ କେତେଟା ଭଲସେ ଫୁଲଲା। ତ ଆଉ ଥରେ ଯେବେ ନେକ୍ସଟ ଟାଇମ୍ ମୁଇଁ ବନାମି, ଟ୍ରାଇପଡ଼ ଆନଲେ ମୁଇଁ ଆପଣମାନଙ୍କୁ ଭଲସେ ଭିଡ଼ିଓ ମାନେ ଦେଖାମି। ତ ବେଲବାର ଭିଡ଼ିଓଟା ସୁଟିଂ କରବାର୍ ଲାଗି କେହି ନାଇଁ ଥାଇ, ମୁଇଁ ନିଜେ ସୁଟ୍ କରୁଥିଲି, ଯେହେତୁ ବେଲବାରଟା ମୁଇଁ ଆପଣମାନଙ୍କୁ ଟିକେ ଭଲସେ ଦେଖେଇ ନାଇଁ ପାରି। ତ ମୁଇଁ ଭାବୁଥିଲି ଏଇଟା ସର୍ଟସ୍ ଭିଡ଼ିଓ ବନାମି, ସେଥିଲାଗି ବୋଲି ଭିଡ଼ିଓଟା ପୁରା ଭଲସେ କଣ୍ଟିନ୍ୟୁ ନାଇଁ ହେଇପାରି। ତ ଦେଖୁନ୍, କେତେ ବଢ଼ିଆ ହେଇକରି ଫୁଲି ଯାଇଛେ। ତ ତେଲକେ ଆପଣମାନେ ପୁରା ହାଇ ସ୍ପିଡ଼ରେ ରଖବେ ଆଉ ଏଇଟାକେ ଛାନବେ, ଗୁପଚୁପକେ ଛାନବେ। କେତେ ବଢ଼ିଆ ହେଇଛେ ଦେଖୁନ୍। କେନ୍ସି ବି ଗୁପଚୁପ ଆପଣମାନଙ୍କର ବେଶୀ ପାପଡ଼ି ନାଇଁ ହୁଏ, ତ ବେଶୀ ମୋଟା ନାଇଁ କି ବେଶୀ ପତଲା ନାଇଁ। ମୋଟା କରିଦେଲେ କାଣା ହେବା, କ୍ରିସ୍ପି ନାଇଁ ହୁଏ। ଦେଖୁନ୍, ଗୁଟେ ଗୁଟେ କରି ମୁଇଁ ସବୁ ଛାନତେଲ୍ ଯାଉଛେଁ, ଟିକେ ଟିକେ ଦବାତେଲ୍ ଯିବେ ଯେ ଏଇଟା ଫୁଲତେଲ୍ ଯିବା। ତ କେତେଟା ପାପଡ଼ି ହେଇଗଲା ଆଉ ବହୁତ ସାରା ଫୁଲିଛେ, ଗୁଟେ ଦୁଇଟା ପାପଡ଼ି ହେଇଛେ, ବେଶୀ ତ ନାଇଁ ହେଇ। ଦେଖୁନ୍, ଇଟା ଗୁଟେ ଥରଟା ପାପଡ଼ି ହେଇଗଲା। ତ ଦେଖୁନ୍, ଆଉ ଇଟା ମାନେ ସବୁ ଫୁଲୁଛେ। ତ ଇ ହିସାବରେ ଥରେ ବନେଇ ଦେଖୁନ୍ ନା, କେନ୍ତା ହେଲା ଯେ ରିଭ୍ୟୁ ଆପଣମାନେ ମୋର୍ ସାଙ୍ଗେ ସେୟାର କରବେ। ଯଦି ବି ନାଇଁ ଫୁଲଲା ବେଲେ ଆପଣମାନେ ମତେ କମେଣ୍ଟ କରିପାରବେ, ତ ମୁଇଁ ଆପଣମାନଙ୍କୁ ଆଉ ବହୁତ ଭଲ୍ ଭଲ୍ ଟିପ୍ସ ମାନେ ଦେଇପାରମି। ତ ଏଇଟା ବହୁତ ଆଗରୁ ବନେଇଥିଲି, ତ ଏଇ ଭିଡ଼ିଓଟା ସେୟାର କରମି ବୋଲି ଭାବୁଥିଲି, ତ କେତେଟା କ୍ଲିପ୍ ବି ଡିଲିଟ୍ ହେଇଯାଇଛେ, ସେଥିଲାଗି ମୁଇଁ ଅଧା ଅଧା ସେୟାର କରୁଛେଁ, ଯେହେତୁ ଥିଲା ମୋର୍ ପାଖେ। ଆଉ ବହୁତ ଦିନ ହେଇଗଲାନ, 4-5 ଦିନ ହେଇଗଲାନ, ଭିଡ଼ିଓ ମାନେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର ନାଇଁ କରୁଥିଲି, ସେଥିଲାଗି ଏଇ ଭିଡ଼ିଓଟା ଥିଲା ମୋର୍ ପାଖେ ଷ୍ଟକ୍, ସେଥିଲାଗି ମୁଇଁ ଭିଡ଼ିଓଟା ଆପଣମାନଙ୍କ ସାଙ୍ଗେ ସେୟାର କରିଦଉଛେ। ଦେଖୁନ୍, ଏଇଟା ଯେତେବେଲେ ମୁଇଁ ପୁରା ଭଲସେ ବନାମି, ଯେତେବେଲେ ଆମର୍ ପାଖେ ଟ୍ରାଇପଡ଼ ହେବା କି କିଏ ଗୁଟେ ହେଲ୍ପ କରବେ ଭିଡ଼ିଓ ବନାବାର୍ ଲାଗି, ତ ଆପଣମାନଙ୍କୁ ପୁରା ପରଫେକ୍ଟ ଭିଡ଼ିଓ ମୁଇଁ ଆପଣମାନଙ୍କୁ ଦେଇପାରମି। ତ ଇ ଭିଡ଼ିଓଟା ଆଜି ବହୁତ ଇଟା ହେଇଛେ। ତ ଦେଖୁନ୍, କେତେ ବଢ଼ିଆ ହେଇକରି ଆମର୍ ଗୁପଚୁପ୍ ମାନେ ବନି ଯାଇଛେ। ତ ଏନ୍ତା କରିକି ଯେତ୍କି ବି ଗୁପଚୁପ୍ ଥିଲା, ମୁଇଁ ସବୁ ଗୁପଚୁପ୍କେ ମୁଇଁ ଛାନି ଦେଇଛେଁ। ଦେଖୁନ୍, ଆପଣମାନଙ୍କୁ ପୁରା ଲାଗୁଥିବା କି ମୋଟା ମୋଟା ହେଇଛେ ବୋଲି, ବିଲକୁଲ ବି ମୋଟା ନାଇଁ, ପୁରା ପତଲା କଲି କରି ଫୁଲବା। ପହଲା ଥରଟା ତ ମୁଇଁ ଯେବେ ଫାଷ୍ଟ ବନେଇଥିଲି, ମୋର୍ ଗୁପଚୁପ୍ ନାଇଁ ହେଇଥାଇ, ଲେକିନ୍ ସେକେଣ୍ଡ ଥର ମୁଇଁ ଯେବେ ବନାଲି, ବହୁତ ବଢ଼ିଆ ହେଇଛେ। ସେଥିଲାଗି ବୋଲି ମୁଇଁ ଭାବଲି ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେମା ବୋଲିକରି। ତ ଚାଲୁନ୍, ଗୁପଚୁପ୍ ତ ହେଇଗଲା, ଆଲୁର ରେସିପି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଆଲୁ କେନ୍ତା କଲି, ଆଲୁକେ ମୁଇଁ ସିଝେଇକରି ରଖିଦେଇଥିଲି। ତ ଯେନ୍ମାନେ ଚାହିଁବେ ଚନା ବି ଆଗରୁ ସିଝେଇ ଦେଇଥିବେ। ତ ପିଆଜ ଆଉ ଯେନ୍ ଜିରା, ଧନିଆ, ଶୁଖା ମିର୍ଚାକେ ଗ୍ରାଇଣ୍ଡିଙ୍ଗ କରିଥିଲି, ତାର୍ ପାଉଡର ବନେଇଥିଲି ଭାଜି କରି, ଧନିଆ ପତର, ଆଉ ଇଟା ହଉଛି ଯେନ୍ ଚଟନି ପିସେଇଥିଲା, ତାର୍ ଯେନ୍ ଛାନିଥିଲା, ଯେନ୍ ରହିଯାଇଥିଲା, ତାର୍ ଯେନ୍ ଶୁଖା ଶୁଖା ଚଟନି ପତର, ଧନିଆ, ମେରସିଙ୍ଗା ପତର, ସରି, ମେରସିଙ୍ଗା ପତର ନାଇଁ, ଆମର ପୁତନା ପତର। ତ ସେ ସବୁ ଚଟନିର ଉପରର ଯେତ୍କି ବି ରହିଯାଇଥିଲା, ସେ ଖଦଡ଼ା ଜିନିଷ୍, ସେ ସବୁକେ ମୁଇଁ ଏଥିରେ ମିଶେଇ ଦଉଛେଁ। ପାପଡ଼ି ଦୁଇ ଚାରିଟା ଦେଇ ଦଉଛେଁ, ଟିକେ ବାକି ବ୍ଲାକ୍ ସଲ୍ଟ ପକେଇଦେଲି। ଆଉ ଜିରା, ଧନିଆ, ଶୁଖା ମିର୍ଚାର ପାଉଡରକେ ଭଲସେ ମୁଇଁ ପରଫେକ୍ଟ ହିସାବେ ମିଶେଇ ଦଉଛେଁ, ଯେନ୍ତା ଭଲ୍ ଲାଗ୍ବା। ଯେନ୍ମାନଙ୍କର ପାଖେ ଚନା ଥିବା, ସେମାନେ ଚନା ଟିକେ ପକେଇଦେବେ। ଆଉ ଖଟାରେ ଦେଖୁନ୍, ଟିକେ ବାକି ପିଆଜ ପକେଇ ଦେଇଛେଁ, ଆଉ ଟିକେ ବାକି ବୁନ୍ଦି ପକେଇ ଦେଇଛେଁ। ଆଉ ପରଫେକ୍ଟ ହେଇକରି ଆମର ଖଟାଟା ବି ବନିଯାଇଛେ, ବହୁତ ସୁନ୍ଦର ହେଇଛେ। ତ କେନ୍ତା ଲାଗଲା ଆପଣମାନଙ୍କୁ ରେସିପିଟା, କମେଣ୍ଟ କରିକି ନିହାତି ଜଣାବେ। ତ ଆଉ ଥରେ ବନାଲେ ମୁଇଁ ପୁରା ପ୍ରପର ରେସିପି ଆପଣମାନଙ୍କୁ ଦେମି। ତ ଦେଖୁନ୍, ଟିକେ ବାକି ସାଉଣ୍ଡ ଶୁନି ଦଉନ୍।